ଗାଇସ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଉ ଗୁଟେ ନୂଆ ବ୍ଲଗ୍ ନେଇକରି ଆସିଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତି। ତ ଯିମା ଆମେ ଗଦଲା ଝରନ୍ ବୁଲି, ଆଉ ହେନର୍ ଭ୍ୟୁ ଟିକେ ଦେଖାମା। ଯେନ୍ ମାନେ ଶିବ ଭକ୍ତ ବେଲେ ଲାଇକ୍ ଟିକେ କରିଦେବେ ଆଉ କମେଣ୍ଟରେ ହର ହର ମହାଦେବ ଲେଖିଦେବେ। ତ ଫଟାଫଟ ଭିଡିଓକେ କର୍ମା। ତ ଫାଇନାଲି ଆମେ ଏଟା ରେଡ଼ି ହେଇକିନା ଘରୁ ବାହାରି ଗଲୁ, ମୁଇଁ ଆଉ ମୋର୍ ସାଙ୍ଗ ଦୁଇ ଜଣ, ମାନେ ମୋର୍ ବବା ଗୋଟେ ଆଉ ମୋର୍ ସାଙ୍ଗ ଗୋଟେ। ତ ଏଟା ଆମେ ବାଇକ୍ରେ ତିନି ଜଣ ବାହାରି ଗଲୁ। ତ ଚାଲନ୍ ଏନ୍ତା ଭିଡିଓ ନେ କଣ୍ଟିନ୍ୟୁ ଲାଗି ରୁହ। ତ ଆଗକେ କାଣା ହଉଛେ ଦେଖାମା। ତ ରାସ୍ତା କେତେ ସୁନ୍ଦର ଅଛେ ଦେଖ ଆଗାଡ଼େ ହେଲେ। ଆମେ ଏଟା ପାଖାପାଖି ପହଞ୍ଚି ଗଲୁ ନା, ତ ଡାଇରେକ୍ଟ ଦେଖିଥିଲି, କାଏଁ ଯେ କି ଭିଡିଓ ଲଙ୍ଗ୍ କଲେ ଦେଖବାକେ ମଜା ନାଇଁ ଆସେ। ତ ଭିଡିଓ ନେ ଏନ୍ତା କଣ୍ଟିନ୍ୟୁ ଲାଗି ରୁହ। ସୋ ହ୍ୟାଲୋ ଆଜ୍ଞା ମାନେ, ଆମେ ଫାଇନାଲି ପହଞ୍ଚି ଗଲୁ ଚୂରା ପାହାଡ଼। ଆଉ ଏଇଟା କହେସନ୍ ଚୂରା ପାହାଡ଼, ଆଉ ଏ ପାଖେ ଅଛି ଆମର୍ ଶିବ ମନ୍ଦିର। ତ ଇନ ଭାଇମାନେ ପୂଜା କରୁଛନ୍, ଆଉ ସାଇଡ଼୍ରେ ଗୋଟେ ଅଛି ଆମର୍ ପୋଖରୀ, ଯେନ୍ଟା କି ଫଟୋ ଫୁଟା ହେବାର୍ ଲାଗି ବହୁତ ବଢ଼ିଆ ସିନ୍ ଗୋଟେ ଅଛି, ବହୁତ ବଢ଼ିଆ ପ୍ଲେସ୍ ଏ। ତ ଉପରେ ରହେଲା ଆମର୍ ଚୂରା ପାହାଡ଼ ବା ଗଦଲା ଝରନ୍ ବି କହେସନ୍ ତାକେ। ତ ଆମେ ଡଙ୍ଗର ଆଡ଼େ ଯିମା ଆଉ ହେନର୍ ଭ୍ୟୁ ଟିକେ ଦେଖାମା। ତ ଭିଡିଓ ନେ କଣ୍ଟିନ୍ୟୁ ଲାଗି ରୁହ। ତ ଇନ ବହୁତ ବଡ଼ ବଡ଼ ପଥର ମାନେ ଅଛି, ଏନ୍ତା ପଥର ରାସ୍ତା ଦେଇକରି ଉପରକେ ଯିବାର ପଡ଼ବା। ତ ଭିଡିଓ ନେ ଏନ୍ତା କଣ୍ଟିନ୍ୟୁ ଲାଗି ରୁହ, ବହୁତ କହିଲେ ମଜା ନାଇଁ ଲାଗେ। ତ ସିନ୍ ଖାଲି ଦେଖାବାକେ ଏଖା ମଜା ଲାଗବା। ତ ଦେଖୁନ୍, ଏନ୍ତା ଭିଡିଓକେ କଣ୍ଟିନ୍ୟୁ ଲାଗି ରୁହ। ଭାଇ, କରପନ ଭିତରେ ଯିବାଟା ହୋ ପରକି। ତ ବହୁତ କଷ୍ଟରେ ଉପରକେ ଆସବାକେ ପଡ଼ିଛେ। ବହୁତ ବଡ଼ ବଡ଼ ପଥର ଅଛେ। ଆମେ ସେ ସାଇଡ୍ରେ ଦେଖାଯାଉଛେ କରପନ। ତ ଏଟାକେ କହେସନ୍ ଗଦଲା ଝରନ୍ ମାନେ ଏନେ ଗଦ୍ ଗଦ୍ ପାଣି ପଡୁଛେ, ହେଥିର୍ଲାଗି ଗଦଲା ଝରନ୍ ବି କହୁଥିବେ। ତ ଏନୁ ପୁରା ଉପରୁ ପାଣି ଆସୁଛେ। ତ ଦେଖ, କେଡ଼େ କେଡ଼େ ପଥର ଅଛି, ତଲ୍ ଆଡ଼େ ପୁରା ଖାଇ ଅଛି ନା, ଉପରକେ ଚଢ଼ବାକେ ପଡୁଛେ। सबसे बड़ा चट्टान यहाँ पर है। ତଲରୁ ଆସିଛୁ ଆମେ ପୁରା। ये कैसा पेड़ है, देख सकते हैं। କେନ ହେଲା ବେବେ? ତ ଫାଇନାଲି ଆମେ ପଥର ପାଖେ ପହଞ୍ଚି ଗଲୁ। ଆଉ ଇ ପଥରରୁ ଏକା ସବୁ ଭିଉ ଦିଶବା ତଲକେ ପୁରା କେନ୍ତା ଦିଶୁଛେ ଦେଖ। ତଲେ ପୁରା ତଲର ସିନ୍ ଟିକେ ଦେଖ, ହେଲେ ପୁରା ବହୁତ ଭିଡ଼ ଦିଶୁଛେ ହୋ। ପୁରା ନର୍ଭସ୍ ଲାଗିଯାଉଛେ। ମାନେ ସେ ଉପରକୁ ଯାଇଥିଲୁ। ତ ବ୍ଲଗ୍‌ରେ ଏତ୍କି ଏଖା ଦେଖାଲି। ତ ଆଗ୍‌କେ କାଣା ହଉଛେ ଦେଖାମି ଚାଲ। ତ ଆମେ ଇନୁ ଏଖା ଘରକେ ରିଟର୍ନ କର୍ମା। ତ ଚାଲନ୍ ରାସ୍ତାନେ ଦେଖାମା କି ଆଗାଡ଼େ ନାଗ ବମ୍ ଚାଲିଛେ। ଆମେ ତ କାଉଡ଼ି ବାଲା। ଆମକୁ ସାଇଡ୍ ଦିଅ ରେ, ଆମେ ତ କାଉଡ଼ି ବାଲା। ହାଇ ଫ୍ରେଣ୍ଡ, ତ ଭିଡ଼ିଓକେ ଇନ ଏକା ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗିଛେ ବେଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ ଟିକେ କରିଦେବ, ଯେନ୍ ମାନେ ନୂଆ ଅଛ।